Hello guys, welcome back to my YouTube channel. ଝିଅ, କାଁ କରୁଛୁ? ଦେଖ। ନାଇଁ ବେ, ହାତ, ହାତ, ଦେଖ, ଦେଖ। ଫଟୋ ଉଠାମା। ଫଟୋ ଉଠାମା। କୁମରପରା କେ କେ ଯାଏସି ବୁଲି ରେ, କୁମରପରା କେ କେ ଯାଏସି ବୁଲି। ଗାଇ ଦେ ଝିଅ ଗୀତ ଟିକେ। ବୁଆ, ମୁଇଁ ନାଇଁ ଗାଏ। ନି ଗାଉ? ନା। ଗା, ଗୀତ ଗା। ତୁଇ ବି ଗୀତ ଗା, ସେ ବି ଗୀତ ଗାଇବା। ତୋରେ ଗାଇବା? ଚାଲ। ତୋରେ କୁଚକୁଚିଆ କଲିଆ, ନାଇଁ ଜାନେ ତ ତୁଇ। ତୁମରି ଦୁନିଆ ଗା। ତୁମରି ଦୁନିଆ ଗାଇବା? ହଁ, ଚାଲ। କାଁ ବୋଲସି ଫାର୍ଷ୍ଟ? ଏ କଥା ଜାଣିଥା। ପ୍ରେମ। ହଁ, ଗା, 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 ଗା। ଗା, ତୁଇ ଷ୍ଟାର୍ଟ କର, ବୋଲେ ଶୁନା ମୁଇଁ। ହଁ। ଏ କଥା ଜାଣିଥା, ପ୍ରେମ ମାନେ ଖାଲି ଦେବା ଜାଣେ, ପାଇବା କଣ ଜାଣେ ନାହିଁ, ନିଃସର୍ତ୍ତରେ ତତେ ମୁଁ। ହେଲା, ହେଲା। ସମ୍ବଲପୁରୀ ଗୀତଟେ ଗାଇଦେ। ସମ୍ବଲପୁରୀ ଗୀତଟେ ଗାଇଦେ ଝିଅ। ନାଇଁ, ନାଇଁ। ଇ ବା, ପଢ଼ମା, ପଢ଼ମା। ତ ମୁଇଁ ଆଜ୍ ଚିକେନ୍ ରାନ୍ଧୁଛେଁ। ଖାଇଛୁ? ତାର ଲ୍ୟାପଟପରେ ସର୍ କେନେ? ହାଏ କହ। ଇପୁ, କାଣା କାଣା କହ। ଆଉ କହ, କାଁ ଲାଗି କାନ୍ଦୁଥିଲୁ ଯେ? ଆଁ? କାଁ ଲାଗି କାନ୍ଦୁଥିଲୁ? ମୋର୍ ବହୁତ ବଡ଼ ଭୁଲ୍ ହେଇଗଲା। ହେଲା, ଦେ, କଲ୍ କରସି ତ। ତ ଗାଇସ୍, ଆଉ ଟିକେ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେ, ହେଲା। ଗାଇସ୍, ଦେଖୁନ୍, ଏଇଟା ଆମର ଚିକେନ୍ କରି ବନା ହଉଛେ। ଆଉ ତ ଆପଣମାନେ ତ ଜାଣିଛନ୍, ଆମର ପ୍ରାୟ ଦିନ ପ୍ରାୟ ଚିକେନ୍ ବନା ହେସି, ମାନେ ନନଭେଜ୍ ଆମେ ପ୍ରାୟ ଖାଏସୁଁ, ମାନେ ଘରେ ନା, ଭଲ୍ ଲାଗ୍ସି ଖାଏବାର୍ ଲାଗି। ମୁଇଁ ନାଇଁ ଖାଏଁ, ବାକି ମାନେ ଖାଏସନ୍ ସମସ୍ତେ। ତ ଆଉ କାଣା କହେବି, ଆପଣମାନେ ତ ସବୁ ଜାଣିଛନ୍। ତ ଦେଖୁନ୍, ଇଟା ଚିକେନ୍ ବନା ଚାଲିଛେ। ଆଉ ଏବେ ଚିକେନ୍‌କେ ଭଲ୍‌ସେ ବନେଇକି, ତାର୍ ପରେ ଖାନା ହେବା। ଇଟା ଡିନରରେ, ଡିନର ଲାଗି ଇଟା। ଆଉ ଯାହା ଯେନ୍ତି ଟିକେ ମୁଇଁ ଭିଡ଼ିଓ ବନେଇଛେଁ, ତ ଆପଣମାନେ ପ୍ଲିଜ୍ ଦେଖିନେବେ। ଆଉ ମତେ ଲାଗୁଛେ ଆପଣମାନଙ୍କୁ ଭଲ୍ ଲାଗ୍ବା କହିକି। ତ ହଁ, ଆପଣମାନେ କହୁଥିଲେ ମୋର୍ ଫ୍ୟାମିଲି ବିଷୟରେ ଟିକେ କାଣା କହେସିଁ ବୋଲି। ତ ମୁଇଁ କାଣା କହେବି ଫ୍ୟାମିଲି ବିଷୟରେ, ଫିର୍ ବି ମୁଇଁ ଟ୍ରାଏ କରବି ଫ୍ୟାମିଲି ବିଷୟରେ କହେବାର୍ ଲାଗି। ମାନେ ଫ୍ୟାମିଲି ବିଷୟରେ କାଣା, ମୁଇଁ ଯେନେ ରହେସି କାଣା ସେ ସବୁ କହେବାର୍ ଅଛେ ନା, ତ ହଁ, ମୁଇଁ କହେବି। ସେଟା ଗୁଟେ ପ୍ରପର୍ ଭିଡ଼ିଓ ବନାବି, ଯେନ୍ତି ଆପଣମାନଙ୍କୁ ବି ଶୁନବାକେ ଭଲ୍ ଲାଗ୍ବା। ଆକ୍ଚୁଆଲି ନା, ମୁଇଁ ଟିକେ ଗୁନ୍ଦଲାସି ଟିକେ କହେବାର୍, ହେଲେ ବି ଯଦି ହଉଛେ କହେଲେ ଏଥିରେ ମୁଇଁ କହିଦଉଛେ ଆପଣମାନଙ୍କୁ। ତ ଯେନ୍ ମୋର୍ ଦାଦା ମାନେ ନା, ଆମର୍ ମାମୁଁ ଗାଁ ହଉଛେ ଲମସରି। ଆଉ ଆମର୍ ଗାଁର ଷ୍ଟୋରି, ମାନେ ଆମର୍ ଘରର୍ ଷ୍ଟୋରି ତ ମୁଇଁ କହିଛେଁ। ଆମେ ମୂଳରୁ ଏକା ବାପା, ମା, ମୁଇଁ, ଆମେ ବାହାରେ ରହି ରହି ଆସିଛୁଁ। ତ ଆମର୍ ପ୍ରପର୍ ଗାଁ ବହୁତ ସାଇଡ଼୍, ସେ ଗାଁ ଆମେ କେଭେ ନାଇଁ ଯାଇ, ପୁରା ଫାର୍ଷ୍ଟ ଷ୍ଟାର୍ଟିଂରୁ ହିଁ ନାଇଁ ଯାଇ ବୋଇଲେ ଚଲେ। ତ ହେଥିଲାଗି ଆଉ ମା ବି ମାମୁଁ ଗାଁରେ ହିଁ ଜାଗା କିଣାକୁଣି କରିକି ସେଟା ଘର ବନେଇଛେ। ତ ହେଥିର୍ଲାଗି ମୁଇଁ ଆଉ କିଛି, ମାନେ ଆମେ ସିଆଡ଼େ ଆଉ କେନ୍ ଆଡ଼େ ନାଇଁ ରହି। ତ ଇନୁ ଏକା, ମାନେ ଇଟା ହିଁ ଲମସର ଆମର୍ ଗାଁ ନେଖେନ୍ଟା। ତ ହେଥିର୍ଲାଗି ଆଉ ତ ମୋର୍ ମା, ଆଉ ତ ମୋର୍ ମାର ବାପା, ତାର୍ କାକା ମାନେ ନା, ସେମାନେ ହଉଛନ୍ ତିନି ଭାଇ। ତ ଆପଣଙ୍କୁ ଏଥିରେ ଭିଡ଼ିଓରେ କହି ହେବା କି ନାଇଁ ଯେ କେ ଜାନଛେ, ହେଲେ ବି ମୁଇଁ କହି ଦଉଛେଁ। ତ ସେମାନେ ହଉଛନ୍ ତିନି ଭାଇ। ଆଉ ଦେଖୁନ୍, ଏଟା ଚିକେନ୍ ବି ବଢ଼ା ହେଇ ସାରଲା, ତାପରେ ଏଟା ଡିନର୍ ବି କରୁଛନ୍। ତ ଏଥିରେ ଏକା ମୁଇଁ ଭିଡ଼ିଓରେ କହି ଦଉଛେଁ, ଆପଣମାନେ ଜାଣିପାରବେ କହିକି। ତ ଭଲ୍ ଲାଗ୍ବା ନା। ତାପରେ ମର୍ଣ୍ଣିଂ ଟାଇମ୍ ଇଟା ହେଇଗଲାନ, ଆଉ ବରି ପକା ହେଇଥିଲା। ବରି ପକଉଥିଲେ ଇଟା ଦିଦି ଆଉ ମାଇଁ ମିଶିକି ଦୁଇ ଜଣ। ହଁ, ତ ମୋର୍ ଦାଦା ମାନେ ହଉଛନ୍ ତିନି ଭାଇ। ତ ତିନି ଭାଇ ହଉଛନ୍, ମୋର୍ ଦାଦା, ବଡ଼୍ ଦାଦା ମାନେ ମୋର୍ ଦାଦା, ହଁ ସରି, ମୋର୍ ଦାଦା ମାନେ ମୋର୍ ମା'ର ବାପା ହଉଛେ ବଡ଼୍, ତାପରେ ହରି ମାମୁଁ, ବୀର ମାମୁଁଙ୍କର୍ ବାପା, ତାପରେ ସେ କ୍ଷିତି, ଧନୁ ମାମୁଁ, ବିଦ୍ୟା ମାମୁଁ ମା'ଙ୍କର୍ ବାପା, 4 ନମ୍ବର୍ ସେ, ଏଇ 3 ନମ୍ବର୍ ସେ। ଆଉ ମୋର୍ ମା'ର ଦୁଇଟା ଝିଅ ବି ଅଛନ୍, ସେମାନେ ଅଲଗା ଅଲଗା ଗାଁରେ, ମାନେ ଅଲଗା ଅଲଗା ଗାଁରେ ପଢ଼ିଛନ୍। ମୋର୍ ଦାଦାର, ମାନେ ଆମର୍ ଘରର୍ ଦାଦା ବଡ଼୍, ତାପରେ ହଁ, ତ ସେଟା କହେଲି। ତ ମୋର୍ ଦାଦା ନା ଟିଚର୍ ବି, ଆଉ ସେ ସରପଞ୍ଚରେ ବି ଥିଲା। ତ ଆମର୍ ଇନ ଟିକେ ମାନେ ହେନ୍ତା ଗାଁର ଆମର୍ ଅଛେ। ଆଉ ମୋର୍ ମାମୁଁ ଘର ଗର୍ତ୍ତିଆ ଘର, ମୂଳରୁ ହିଁ ଷ୍ଟାର୍ଟିଂରୁ ବି ବହୁତ ଜାଦା ଜମିବାଡ଼ି ଯେନ୍ ଗର୍ତ୍ତିଆ ନାଇଁ, ତ ହେନ୍ତା ଘର। ଆଉ ତ ଫାର୍ଷ୍ଟ ମୋର୍ ମାମୁଁ ଯେନ୍ ନାଇଁ, ଅଙ୍କିତାର ବାପା, ଓମ୍ର ବାପା, ତ ମାମୁଁ ଟିଚର୍ ଅଛନ୍ ଆଣ୍ଡ ମାଇଁ ବି ଟିଚର୍ ଅଛନ୍, ଦୁହି ଜଣ ଟିଚର୍। ବେଶୀ କରି ଆମର୍ ଫ୍ୟାମିଲିକେ କୁହାହେବା କି ମାନେ ହେନ୍ତା ସବୁ ଗଭର୍ନମେଣ୍ଟ ଜବ୍ କରୁଛନ୍ ସମସ୍ତେ ପ୍ରାୟ, ଯେତେ ମଉସା, ସମସ୍ତେ ମଉସା, ମାଉସୀ, ହଁ, ମଉସା ମାନେ ଆମେ ସମସ୍ତେ ହେନ୍ତା। ହେଲେ ମୋର୍ ବାପା ଯେନ୍ତିକି ଫରେଷ୍ଟର, ତାପରେ ଇ ନମ୍ରତାର୍ ବାପା ଟିଚର୍, ତାପରେ ଇ ସେ ଅଛନ୍। ହଉ, ଆପଣମାନଙ୍କୁ କହୁଛେଁ ମୁଇଁ ଭଲସେ କ୍ଲିୟରରେ। ହଁ, ତ ମୋର୍ ଦାଦା ନା ଟିଚର୍ ବି ଥିଲା, ଆଉ ସେ ସରପଞ୍ଚରେ ବି ଠିଆ ହେଇଥିଲା। ହେନ୍ତା ଥରେ ଠିଆ ହେଲା, ତାପରେ ଆମର୍ ବୁଢ଼ୀ ନାନୀ ଯେନ୍, ଆପଣମାନଙ୍କୁ ଥରେ ବହୁତ ଥର ଦେଖେଇଛେଁ ମୁଇଁ ଦାଦାକେ, ଇ ସରି, ଦାଦାକେ କହୁଛେଁ, ନାନୀକେ। ତ ନାନୀ ବି ହେନ୍ତା ଠିଆ ହେଇଥିଲା ସେ ବି ସରପଞ୍ଚରେ। ଆଉ ତ ଆମର୍ ଫ୍ୟାମିଲି ଗଲେ, ତାପରେ ସେକେଣ୍ଡ ହଉଛନ୍ ଗୋଲୁ ମାଙ୍କର ଫ୍ୟାମିଲି, ହରି ମାମୁଁ, ବୀର ମାମୁଁ ମାନେ। ତ ସେମାନେ ବି ଚାରିଟା ଭାଇ ଭଉଣୀ। ତ ପୁଅ ଦୁଇଟା ଆଣ୍ଡ ଝିଅ ଦୁଇଟା। ତ ଇ ତାକର୍ ଗୁଟେ ଝିଅ ନା, ସେ ଟିଚର୍ ହେଇଛନ୍ ସେ ମଉସା। ସେମାନେ ହେଇ ସଗଡ଼ା ସାଇଡ଼୍ରେ ପଢ଼ିଛନ୍, ସେ ମାଉସୀ ସଗଡ଼ା ସାଇଡ଼୍ରେ ପଢ଼ିଛେ। ଆଉ ଗୁଟେ ମାଉସୀ ଯେ ଇ ଯେନ୍ ଆମେ ଯେନ୍ ଭୋଜି କରି ଯାଇଥିଲୁ, ସେନେ ପଢ଼ିଛେ ସେ ଗାଁରେ। ଆଉ ତାପରେ ବୀର ମାମୁଁ ତ ଗୋଲୁର ବାପା ଯିଏ, ତାପରେ ସେମାନେ ହେନ୍ତା ହେବେ। ଆଉ ଗୋଟେ ଯେ ଇଏ, ଆଉ ଗୋଟେ ଯେ ହରି ମାମୁଁ, ତ ଆପଣମାନେ ତ ଜାନିଛନ୍, ମାନେ ଗୋଲୁ ଘର ତ ଆପଣମାନେ ଜାନଲେ, ଯେନ୍ତିକରି ମୋର୍ ମା'ର କାକାର ପୁଅର ପୁଅ ଗୋଲୁ ହଉଛେ ଆମର୍। ତ ହେନ୍ତା। ଆଉ ଏଇନେ ମୁଇଁ ଆପଣମାନଙ୍କୁ ଟିକେ ଟିକେ ବୋର୍ ବି ନାଇଁ କରେଁ ବୋଲିକି ଭିଡ଼ିଓରେ ବି କହି ଦଉଛେଁ। ତ କେନ୍ତା କାଣା ଭିଡ଼ିଓ ହେବା କହି ନାଇଁ ପାରେଁ। ହେଲେ ହଁ, ତ ଇ ନାନୀ ମୋର୍ ଦେଖୁନ୍, ମୋର୍ ନାନୀ ଇଟା ସରପଞ୍ଚରେ ବି ସେ ଆଗରୁ ଠିଆ ହେଇଥିଲା ଆଉ ୱିନ୍ ବି କରିଥିଲା। ତ ଆଉ ତ ଦେଖୁନ୍, ଇଟା ମୁଇଁ ଭିଡ଼ିଓ ରୁଚି ବନେଇ ଦେଇଛେ। ଇନେ ମୁଇଁ ବହୁତ କାଣା କାଣା ବି ମାନେ ହେନ୍ତି ହାଏ ଫାଏ କରିଛେଁ। ହଉ, ତ ଗଲା ସେ କଥା। ତାପରେ ହଉଛନ୍ ମୋର୍ ସାନ୍ ଦାଦା ଘର, ମାନେ ମା'ମାନଙ୍କର, ମା'ର ବାପା ମାନେ ତିନ୍ ଭାଇ ନା, ତ ସାନ୍ ଦାଦା ଘର। ତ ସେନେ ହଉଛନ୍, ଫାର୍ଷ୍ଟ ହଉଛନ୍ ଧନୁ ମାମୁଁ, ତାପରେ ମନ୍ଦା ମାଉସୀ ମ୍ୟାରେଜ୍ କଲାନ, ସେ ମଉସା ନା ଇନେ ଅଛନ୍, କାଣା କି ଆମର୍ ଇଥିରେ ଅଛନ୍, ଇଏ କାଣା କହେସନ୍, ଭୁଲି ଯାଇଛେଁ, ସରି, କାଣା କି, ରହୁନ୍ ଟିକେ ମନେ ପକାସି। ହଁ, ଫାୟାରମ୍ୟାନ୍ରେ ଅଛନ୍। ଆଉ ତାର୍ପରେ ଇତି ମାଉସୀ, ଇତି ମାଉସୀ ଘର ମଉସା ତ ହେନ୍ତା ପୋଲିସ୍ରେ ଅଛନ୍, ଜାନିଛନ୍ ଆପଣମାନେ ସମସ୍ତେ, ତାର୍ ଭିଡ଼ିଓ ଯେନ୍ ଦେଇଥିଲି ମ୍ୟାରେଜ୍ର। ତାପରେ କ୍ଷିତି, ତାପରେ ବିଦ୍ୟା ମାମୁଁ। ତ ଏତ୍କି ହିଁ ଆମର୍ ଫ୍ୟାମିଲି ମେମ୍ବର୍ସ। ମୋର୍ ମା'କେ ଇଟା କେନ୍ତା ଭେଷ କରିଥିଲା ରୁଚି, ଲଗେଇ ଦେ ରୁଚି ଚଷମା ଟିକେ। ଦେଖୁନ୍ ମୋର୍ ମା ଦବଙ୍ଗ, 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 ହୁଡୁ ହୁଡୁ, ଦବଙ୍ଗ, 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 ହୁଡୁ ହୁଡୁ। Guys, good morning. Hello guys. Hi guys. Hi guys. Hi guys. Hi guys. Hi guys. Hi guys. ଇଆଡ଼େ ଦେଖ, ଇଆଡ଼େ ଦେଖ, ମନକେ ଦେଖ। ଭଲସେ ପାଇ କର ସେଟା। ଏ ଭାଇ। Hi guys. Hi guys. ଆରେ ଅଛନ୍ ହେନେ। Hi guys. Hi guys. Oh God ୟାର। ହାଇ ଗାଇଜ୍ କହ। Hi guys. Hi guys. ଆମେ ଟିକେ ବାହାରିଛୁଁ, ଯିମୁ ବାହାରକେ ବୁଲି। ଆଉ ତ ଆମର୍ ଘର ଆଡ଼େ ଯିମୁ, ଦିଦିମାନେ ବି ଆସୁଛନ୍ ଦେଖୁନ୍ ତ, ହେଥିର୍ ଦେଖୁନ୍। ଆଉ ସିଆଡ଼େ ସଜାବଟ ବି ଚାଲିଛେ, ମ୍ୟାରେଜ୍ ଯେନ୍ କହୁଥିଲି ମୁଇଁ, ହେଥିର୍ ଲାଗି। ତ ଇଥରେ ବି ନାଇଁ ଆସେ ତ। ଦେଖୁନ୍, ଏଇଟା ହଉଛେ ସସ୍ମିତା ଦିଦି, ଦେଖେଇ ଦେ ଟିକେ ଭଲସେ, ତ ରେଡ଼ି ନାଇଁ ହେଇଥିଲେ ସେଟା ନାଇଁ ଆସୁ। ତ ଏଇଟା ହଉଛେ ସାନ ଦିଦି, ସସ୍ମିତା ଦିଦି। ଆଉର୍ ବଡ଼ ଦିଦିକେ ଦେଖବ, ବଡ଼ ଦିଦି ନା ସବୁଠୁ ସୁନ୍ଦରୀ ପୁରା ଆମର ସମସ୍ତଙ୍କର। ତ ଏଇଟା ହଉଛେ ବଡ଼ ଦିଦି। ତ ଆପଣ ଯେମିତି କହୁଥିଲି, ସମସ୍ତଙ୍କନୁ ସୁନ୍ଦର ଆମର। ଇଆଡ଼େ ଟିକେ ଦେଖିବେ। ହଁ, ଆଇଛନ୍ ତ। ହାଇ କହିଦେ। ତ ଏବେ ଆମେ ଯାଉଛୁ ସମସ୍ତେ। ଦେଖୁନ୍, ଏଇଟା ସାନ ଦିଦି, ସସ୍ମିତା ଦିଦି ଆଉ ଏଇଟା ରଶ୍ମିତା ଦିଦି। ଚଲ୍। ବୁରୋ ଖାଇ କେନ୍ ଆଉ ଥିବାରେ ନାଇଁ ଥିବା। ମା, ତୁଇ ନାଇଁ ରଡ଼ ବେଶୀ, ମୁଇଁ ଭିଡ଼ିଓ ବନଉଛେଁ। ତାର କହୁଥିବ। ରୁଚି, ସେ ହାଏ। ରୁଚି ଆଜି କେତେ ଷ୍ଟାଇଲ୍ ମାରୁଛେ, ଟ୍ୟାବଲେଟ୍ ଧରିକରି। ଦେଖୁନ୍ ସମସ୍ତେ। ଆଉ ତାର୍ ଫ୍ରେଣ୍ଡ ମାନେ ସମସ୍ତେ କମେଣ୍ଟ କର, ରୁଚି ଆମର୍ ଷ୍ଟାଇଲ୍ ମାରସି କି ନି କହେବ ତ। ତ ମୋର୍ ଝିଅ ତ ହିରୋଇନ୍ ଡଲ୍ ଆରୁ ଆଇଆଡ଼େ। ସମସ୍ତେ ରେଡ଼ି ସେଡ଼ି ହେଇକରି ଆଇଛନ୍, ମୁଇଁ ହେଲେ ବିଲକୁଲ ବି ରେଡ଼ି ନାଇଁ। ହୋ, ଇନକେ କାଣା ଯିବ ଯେ ଏନୁ ରେଡ଼ି ହବ ନା, ତ ହେନ୍ତି କହିକି ମୁଇଁ ରେଡ଼ି କିଛି ବି ନାହିଁ। ପାଣି ପିଉଛି, ପାଣି ପିଇବେ, ପାଣି ପିଇବା ପରେ ଜାନି ଯେ ଆଜ। ତ ଇନେ ଦେଖୁନ୍, ଇନେ ହାଟ ବସିସି। ତ ହେନେ ଦେଖୁନ୍, ହେଟା ସବୁ ହାଟ ଇନେ ବସିସି। ତ ଆପଣମାନେ ତ ସମସ୍ତେ ଦେଖୁନ୍, ମା, ମମ୍ ଆଉ ଦି ଆସୁଛନ୍। ଆଉ ଇଆଡ଼େ ସବୁ ହାଟ ବସିସି। ଆଉ ହେଟା ହଉଛେ ଆମର୍ ଘର। କେତେ ଥର ଦେଖାବି, ଟେନସନ୍ ହେଇଗଲାନ। ଆମେ ଘରକେ ବୁଲି ଯାଇଥିଲୁ, ଦିଦି ନାଇଁ ଆସିଥାଇ ନା, ତ ଦିଦି ଘର ଦେଖିବି କହିଲା, ତ ଏଇଟା ଆମେ ସମସ୍ତେ ବୁଲି ଯାଇଥିଲୁ। ଆଉ ଦେଖୁନ୍, ଏଇଟା ଫଟୋ ବି ହଉଛୁ, ଦିଦି, ଦୁହି ଦିଦି, ମୁଇଁ ଆଉ ପୁଅ ଆଉ ଝିଅ ହେଇକି ଏଇଟା ଆମେ ଫଟୋ ହଉଛୁ। ଆଉ ରୁଚି ଧରିଛେ ଏଇଟା, ହଁ, ମୋର୍ ମୋବାଇଲ ଧରିକି ଏଇଟା ଫଟୋ ହଉଛୁ ଆମେ। ତାରପରେ ଆମେ ଯିମୁ ବାହାରିକିରି। ତ ଗାଇସ୍, ତ ଆପଣମାନେ ଯେମିତି ଜାଣିଲେ କି ଆମେ ଫଟୋ ସୁଟ୍ ରେଡ଼ି ବିଜି ଅଛୁ। ତ ଦେଖୁନ୍, ସିଆଡ଼େ ଦିଦିମାନେ ବି ଫଟୋ ହଉଛନ୍। ଆଉ ଏଟା ଝିଅ ଆଉ ପୁଅ ଆଉ ରୁଚି ଆଉ ମା ଯେ ଭିତରେ ଅଛେ। ତ ଯାଏସୁ ଏବେ ମାର୍ ପାଖେ। ଆସ ଯିମା। ତ ମୋର୍ ମା। ଘରକେ ପଳେଇ ଆସୁଛୁ। ଆଉ ଦିଦିମାନେ ବି ଆସିଛନ୍। ଆଉ ବଢ଼ିଆ ଲାଗୁଛେ, ମସ୍ତ ଲାଗୁଛେ ପୁରା, ବଢ଼ିଆ ପବନ। ଦେଖିକି, ଦେଖିକି ଚପଲ ଲଗେଇକି ଆସ ପିଲେ। ହଁ। ସେ ଝିଅ ଯେ ନାଇଁ ଆସେ। ଦିଦିମାନେ, ଆଉ କେନ୍ତା ମସ୍ତ ଲାଗୁଛେ ନା, ଆଉ ବଢ଼ିଆ ପବନ ହଉଛେ ପୁରା। ଗାଡ଼ି ଏନେ ଆଇକି ଅଟକି ଯାଇଛେ। ତ ଏବେ ଆମେ ତଳକେ ଯାଉଛୁ ଗାଇଜ୍। ତ ଆସ ଯିମା। କାଁ ଝିଅ ଖିଜୁଛେ, ତାହାକେ ମୋବାଇଲ ନାଇଁ ଦେବାର୍ ଯେ ପିଲା ଇ ଖିଜୁଛେ, ଏଇ ଚଣ୍ଡୀ ଛୁଆ, ଖୁସି ଚଣ୍ଡୀ ଛୁଆ ଖିଜୁଛେ, ବାଖୁନ୍ ପଲେଇ ଆଉଛେ। ର ଗାଇଜ୍ ମାନେ କହେବେ ନା ହେଲା କଥା। ଏବେ ନା ଆମେ ସ୍କୁଲକେ ବୁଲି ଯିମୁ, ଆମେ ଯେନେ ପାଠ ପଢୁଥିଲୁ। ସବୁବେଲେ ଖାଲି ଗୁଟେ ଥୁକୁଛେ ଆର୍ ରାଗ ଲାଗ୍ସି ବଦମାସ। କାଣା ହେ ଜି? ତ ଆମେ ଏବେ ସ୍କୁଲକେ ଯିମୁ। ଆମେ ଯେନେ ପାଠ ପଢୁଥିନୁ, ତ କିଏ ଜାନଛେ ମୁଇଁ ଆପଣମାନଙ୍କୁ ଇ ଭିଡ଼ିଓ ଦେବି କି ନାଇଁ ଯେ, କାଣା କି ସ୍କୁଲ ଟାଇମ୍ ନା, ତ ଆମକୁ ଏଲାଉ ତ କରବେ, ହେନ୍ତା କିଛି ନାଇଁ ଯେ, ହେଲେ ବି ଗୁଟେ ଫିର୍ ବି ଗୁଟେ ଗଭର୍ନମେଣ୍ଟ ମାନେ ଇଜ୍ଜତ ମାନେ ହେନ୍ତା କିଛି, ତ ହେଥିର୍ ଲାଗି ମୁଇଁ ଭଏସ୍ ଓଭର୍ ଦେଇଦେମି, ହେଲେ ବି କହିଦଉଛେଁ। ତ ଦେଖବି, ଆଉ ଯଦି ହେବା କହିଲେ ଆପଣମାନଙ୍କର ସାଙ୍ଗେ ମୁଇଁ ସିଓର ସେୟାର କରବି, ହେଲା। ତ ଯାଉଛୁ ଆମେ ଏବେ। ଆଉ ମା ଘରେ ଏକା ରହିଗଲା, ତ ସେ ନାଇଁ ଆସଲା। ସମସ୍ତେ ଇନେ ପଢୁଥିଲେ। ଇଟା ସ୍କୁଲ। ଅଛନ୍ ଯେ, ଇ ସାଇଡ୍ ଯିମା, ଇ ସାଇଡ୍ ଯିମା। ହଁ, କମ୍ ନୁ ଛୁଆ ଆଇଛନ୍। ଇ ପଟେ ଯିମା ଡାଇରେକ୍ଟ। କିଏ ଆନଛି? ଏଦେ ଆମର୍ ଠାକୁରମୁଡ଼ାକେ ଦେଖେଇ ଦେ ରେ। ମୋର ଷ୍ଟପ୍ କରୁଛେ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଆମେ ଏବେ ନାସ୍ତା କରୁଛୁ, ଆଉ ନାସ୍ତାରେ ଆଜି ବରା ଆଣ୍ଡ ଆଳୁଚପ। ସମସ୍ତେ ଏଟା ବସିଛୁ। आँखों की चेहरा तेरा, अब देखे बिन तुझे ना गुजारा हो मेरा, मैं सांस भी लूँ तुझे चाहे बिना, अब होगा ना ये हमसे कि थोड़ा थोड़ा हुआ तुमसे। ଏବେ ବସ୍ ଆସୁଛେ, ତ ଆମେ ଧୀରେ ଧୀରେ ଯାଉଛୁ। ଡର ଲାଗୁଛେ ଟିକେ। ଏବେ ଆମେ ଘରକେ ପହଞ୍ଚି ଗଲୁ, ତ ଯାଏସି ମୁଇଁ ଘରକେ ଶୀଘ୍ର। ବାକି ମାନେ ଆସୁଛନ୍, ରୁଚି ଆଉଛେ, ଯାଉଛେ ଘରକେ। ଆମର ଗୋଲି ଆଜି କେନ୍ତା ଚୁଟି ଫେରି କରିଛେ। ଆରେ, ଇ ବାଗୁମା, ସୁ, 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 ଗୋଲି, ସୁ, ଗୋଲି। ମୋର ଗୋଲୁ, ମୋର ଗୋଲି, ମୋର ସୋନୁ। ତ ଆଜ୍ ଖାଲି ଟେଢ଼େ ମେଢ଼େ ହିଁ ଥିଲା ଆଉ ନୁଡଲ୍ସ ନା ବିଲକୁଲ ନାଇଁ ଥାଇ, ତ ହେଥିର୍ ଆମେ ଇଟା, ମୁଇଁ ତ ଚଟପଟା ମଟର ଅନେଇ କରିଥିଲି, ଆଉ ନମ୍ରତା ଯେ ନୁଡଲ୍ସ ଏଣ୍ଡ କାଣା କି ବିଙ୍ଗୋ ଟେଢ଼େ ମେଢ଼େ ଅନେଇ କରିଥିଲା। ତ ଦେଖୁନ୍ ସେ କେନ୍ତା ବଇଛେ। ଆଉ ସମସ୍ତେ ବିଙ୍ଗୋ ଟେଢ଼େ ମେଢ଼େ ହିଁ ଖାଇ ଦିଆ ପିଇଲେ। ମତେ ଆକ୍ଚୁଆଲି ନା ବିଙ୍ଗୋ ଟେଢ଼େ ବେଶୀ ମସଲା ନା କାଁ ଲାଗୁଛେ, ଭଲ୍ ନାଇଁ ଲାଗବାର୍, ହେଥିର୍ ଲାଗି। Welcome back to my YouTube channel Glam Priyanka. ଆପଣମାନେ ସମସ୍ତେ କେନ୍ତା ଅଛନ୍? ବହୁତ ହିଁ ଭଲରେ ଅଛେଁ। ତ ଦେଖୁନ୍, ଆଜି ଆମର ଇଡଲି ହେଇଛେ, ଇଡଲି, ଇଡଲି, ଇଡଲି ଆଣ୍ଡ କରି। ତ ଖାଇବୁ ଆମେ ପରେ ଖାଇବୁ ଆମେ ଏବେ। ଆଉ ଆମେ ବ୍ରସ୍ ଫ୍ରସ୍ କରିକି ଫ୍ରେଶ୍ ହେଇଗଲୁନ, ପୁରା ଫ୍ରେଶ୍। ଆଉ କାଣା ତ ଖାଇ ପିଇ କରି ଆପଣମାନଙ୍କର ସାଙ୍ଗେ ମୁଇଁ କଥା ହେଉଛେଁ। ଆପଣମାନେ ଦେଖିଲେ, ଏଇଟା ହଉଛନ୍ ସବୁ ମୋର୍ ଫ୍ୟାମିଲି ମେମ୍ବର୍ସ। ଆଉ ହଁ, ଆପଣମାନେ କହୁଥିଲେ କ୍ଷିତି କିଏ ଲାଗ୍ବା ବୋଲି, ତ ସେ ମୋର୍ ମାଉସୀ ଲାଗ୍ବା, ମୋର୍ ମା'ର ସାନ କାକାର ଝିଅ ସେ, ତ ମୋର୍ ମାଉସୀ ଲାଗ୍ବା। ତ ସେ ଆମର୍ ଏଜ୍ର ହେନ୍ତା ନା, ବିଦ୍ୟା ମାମୁଁ ବି ମୋର୍ ତଳେ, ଆଉ କ୍ଷିତି ବି ମୋର୍ ତଳେ, ତ ହେନ୍ତା ଏଜ୍ର ଆମେ ହେଇଛୁଁ, କାଁ ହେଲେ କର୍ମା। ଆଉ ହେଥିର୍ ଲାଗି ସମସ୍ତେ କନଫ୍ୟୁଜ୍ ହେଇଯାଏସନ୍ କି ତମର୍ ଫ୍ରେଣ୍ଡ ନା କିଏ କି କାଣା ବୋଲି। ତ କ୍ଷିତି ହଉଛେ ମୋର୍ ମାଉସୀ, ଆଉ ସମସ୍ତେ ଜାଣିଦଉନ୍। ଆଉ ସରି, ଟିକେ ଆୱାଜ୍ ହଉଛେ, କାଣା କି ଘର କାମ କରୁଛନ୍, ତ ହେଥିର୍ ଲାଗି। ଆଉ ମ୍ୟାରେଜ୍ ବି ଚାଲିଛେ ସେ ସାଇଡ଼୍ରେ, ତ ପ୍ଲିଜ୍ ଟିକେ ଇଗ୍ନୋର କରବେ ଯଦି ହେନ୍ତି ସାଉଣ୍ଡ ମାନେ ଆସ୍ବା କହିଲେ। ଆଉ ହଁ, ରଶ୍ମିତା ସସ୍ମିତା ଦିଦିଙ୍କର ତାକର୍ ଫ୍ୟାମିଲି ବିଷୟରେ ନାଇଁ କହିଲି, ମାନେ ସେ ମଉସା କିଛି ବି ନାଇଁ, ହେନ୍ତା ଫାର୍ମର ଅଛନ୍ ମଉସା। ଆଉ ଆଉ ରଶ୍ମିତା ଦିଦି ଘର ଜିଜୁ ଯେ ସେ ଟିଚର୍ ଅଛନ୍, ଏଣ୍ଡ ସସ୍ମିତା ଦିଦି ଘର ଜିଜୁ ଯେ ଇଏ କାଣା କରସନ୍, ହଁ, CRPF ଅଛନ୍। ଆଉ ସେ ଏବେ ଜାମ୍ମୁ କାଶ୍ମୀରରେ ଥିଲେ, ଏବେ ଟ୍ରାନ୍ସଫର୍ ହେଇକି ଝାଡ଼ଖଣ୍ଡରେ ଅଛନ୍। ତ ଆପଣମାନେ ଜାନି ନଉନ୍ ସବୁ। ଆଉ ଦେଖୁନ୍, ଇଟା ଇଡଲି ବି ବଢ଼ା ହଉଛେ, ଇଟା ମର୍ଣ୍ଣିଂର ଟାଇମ୍। ଆଉ ଇଡଲି ବଢ଼ା ବୁଢ଼ି କରୁଛନ୍ ମାଇଁ ଏଟା, ଆଉ ଇଡଲି ଖାଇମୁ ଆମେ। ଆଉ ମାଇଁ ବିନା କି ଟିକେ ଜଷ୍ଟ ଭ୍ଲଗ୍ କରିଦେଇଛନ୍ ଇନେ, ତ ଆପଣମାନେ ସେଟା ଦେଖିନେବେ। ଆଉ ଏମିତି ଆମକୁ ଢେର୍ ସାରା ପ୍ୟାର ଦେବେ। ଆଉ ଭାବୁଛେଁ କି ଆପଣମାନଙ୍କୁ ଭଲ୍ ଲାଗ୍ବା ଆମର୍ ଭିଡ଼ିଓ। ଯଦି ଭଲ୍ ଲାଗଲା କହିଲେ ଗୁଟେ ଲାଇକ୍ଟେ କରିଦେବେ, ଚ୍ୟାନେଲ୍କେ ନ୍ୟୁ ଅଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ସିଓର ପ୍ରେସ୍ କରିଦେବେ, ଯାହାଦ୍ୱାରା କି ମୋର୍ ନ୍ୟୁ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କ ପାଖକେ ପଳେଇ ଆସ୍ବା। ତ ଦେଖୁନ୍, ଏଇଟା ମୁଇଁ କେନ୍ତି ବସିଛେଁ ଯେ, ଆଉ ଚପଲ ମାଡ଼ିକିରି ବି ଖାଉଛେଁ। ଭଲ୍ ନୁହେଁ ସେ, ଫିର୍ ବି ଖାଇ ଦଉଛେଁ। ଆକ୍ଚୁଆଲି କାଣା କି ମତେ ଚପଲ ଖୁଲବା କେନ୍ତା କେନ୍ତା ଭଲ୍ ନାଇଁ ଲାଗେ। ସରି ଭଗବାନ, ଏଇଟା ବହୁତ ବଡ଼ ଗଲତି, ଫିର୍ ବି ମୁଇଁ ମାଡ଼ି ଦଉଛେଁ। It's okay, କାଁ କର୍ମା ଆଉ। ଆଉ କେନ୍ତିକିରି ବସିଛେଁ ବି। ତ ମାଇଁ ଦେଖୁନ୍, ଏଇଟା ଭିଡ଼ିଓ ବି ବନେଇ ଦଉଛନ୍ ଆଉ କହୁଛନ୍ କାଣା କାଣା ବୋଲିକିରି ଯେ, ଆସ ତମର୍ ଭିଡ଼ିଓ ବନେଇଦେମି, ଆଉ ତମେ କେନ୍ତା କେନ୍ତାଟା ଯେ ତମର୍ ବିଷୟରେ କହେମି ବୋଲିକିରି କହୁଛନ୍। ତ ଶୁଣୁନ୍ ଆପଣମାନେ, ମାଇଁ କେନ୍ତା କରି କହୁଛନ୍ ଯେ। ଦୁଇଟା ଅସୁରୁଣୀ ଖାଉଛନ୍ତି, ଅସୁରୁଣୀ ବୁଢ଼ୀ ଦୁଇଟା। କାମ ଧାମ କିଛି ନାଇଁ, ହଷ୍ଟେଲ ପଡ଼ିଛେ, ଶୁଇଛନ୍, ଟାଇମ୍ ହେଲେ ଖାଉଛନ୍। ହଁ, ଭାରି ବଦମାସ ଦୁଇଟା ଯାକର। କଥା ବିଲକୁଲ ନି ମାନନ୍, ଖାଲି ବୁରୋ ଲଟି ଖାଇ ଯାଉଛନ୍, ବାର ବାର ଯାଉଛନ୍, ହଟଡଗ୍ ଖାଇ ଯାଉଛନ୍। ଏଟା ସତ କଥା। ଜଣେ ଏନ୍ତା ବଏଲା, କେତେ ହଟଡଗ୍ ଖାଇବ ଯେ ଆମର କେତେ। ଦେଖୁନ୍ ଗାଇଜ୍, ଇଟା ହଉଛେ ତାକର୍ ମ୍ୟାରେଜ୍ ନା, ତ ଯାଇଛନ୍ ଇଟା ଗୋଲୁକେ ନେଇକରି, ତ ସେ ବି ଟିକେ ଡ୍ୟାନ୍ସ କରୁଥିଲା। ଆଉ ତ ସେନେ ଆଉ ଯେନ୍ ମାମୁଁ ଯେନ୍ ଧରିଥିଲେ, ସେ ମାମୁଁଙ୍କର୍ ମ୍ୟାରେଜ୍, ପପୁନ୍ ମାମୁଁଙ୍କର୍ ମ୍ୟାରେଜ୍। ତ ମୁଇଁ ତାଙ୍କୁ ପରମିସନ୍ ମାଗବି, ଯଦି ଭିଡ଼ିଓ ବନାବାର୍ ଏଲାଉ କରବେ, ଯଦି ମୁଇଁ ଯିବି କହିଲେ ଆପଣମାନଙ୍କର୍ ସାଙ୍ଗେ ମୁଇଁ ସିଓର ସେୟାର କରିବି। ଆମର୍ ଘରର୍ ପାଖର୍ ହିଁ, ତ ମାନେ ଘରର୍ ମ୍ୟାରେଜ୍ ନେଖେନ୍ଟା, ତ ମୁଇଁ ଏନେ ଭିଡ଼ିଓ